ହାଇ ଏଭ୍ରିୱାନ୍, ଆଜିର ଭିଡିଓରେ ସବକେ ମୋର ଦିଲ ସେ ୱେଲକମ୍। ଆଜି ଆପଣମାନଙ୍କର ଲାଗି ବହୁତ ସୁନ୍ଦର ଭିଡିଓଟେ ନେଇକରି ଆସିଛୁ, ଯେନ୍ଟା କି ଆମର ସର୍ଟ ଭିଡିଓ ଏ। ଆଜି ବର୍ଷା ହଉଛେ, ସେଥିର୍ ଲାଗି ଆମେ ବାହାରକେ ନାଇଁ ଯିବାର। ଆମେ ଭାବଲୁ କି ଘରେ ଗୋଟେ କିଛି ବଢ଼ିଆ କିଛି କରୁଁ, ଯେନ୍ଟା କି ଆମେ ଭିଡିଓ ବି ବନେଇ ପାରମା। ଆଉ ହେନ୍ତି କିଛି ଆପଣମାନଙ୍କର ଲାଗି ଭିଡିଓ ଆନିଛୁ। ଆଉ ଆପଣମାନକେ ଗୋଟେ ରିକ୍ୱେଷ୍ଟ ଏ, ଆମେ ଯେନ୍ ଭିଡିଓ ବନଉଛୁ, ସେ ଭିଡିଓରେ ଗୋଟେ ପ୍ରଶ୍ନ ବି ଅଛେ। ଯଦି ଆପଣମାନେ ସେ ପ୍ରଶ୍ନର ଉତ୍ତର ଦେଇପାରବେ ବୋଲେ ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କରବେ। ପ୍ରଶ୍ନ ହେଲା କି ଦୁନିଆନେ ଏନ୍ତି ଗୋଟେ ଫଲ୍ ଅଛେ, ଯେନ୍ ଫଲ୍ର ନାଁର ପ୍ରଥମ ଅକ୍ଷର କାଟିଦେଲେ ଆମର ଓଡ଼ିଶାର ଶ୍ରେଷ୍ଠ ଜିଲ୍ଲାର ନାଁ ଆଏସି। ଯଦି ଆପଣମାନେ ଜାନିଛ ବୋଲେ ପ୍ଲିଜ୍ କମେଣ୍ଟ ବକ୍ସରେ କମେଣ୍ଟ କର। ଆଉ ଆମେ ସେ ଫଲ୍କେ ନେଇକରି ଆମେ ଗୋଟେ ଭିଡିଓ ବନଉଛୁଁ। ଆଉ ଭିଡିଓ ଯଦି ଆପଣମାନକେ ପସନ୍ଦ ଆସଲା ବୋଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବ। ଆଉ ନୂଆ କରି ଯଦି ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଆସବ ବୋଲେ ପ୍ଲିଜ୍ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଆଉ ଇନେ ଆମେ ଲାଇଟ୍ ପଲେଇଗଲା, ଟିକେ ଫୋକସିଂ ଟିକେ ଅଲଗା ହେଇଗଲା, ଲାଇଟ୍ ପଲେଇଗଲା। ଚାଲ ଦେଖୁଛୁଁ, ଫିର୍ ବି ଟ୍ରାଏ କର୍ମା। ଆଉ ବ୍ୟାକ୍ କ୍ୟାମେରାରେ ଆପଣମାନକେ ଦେଖୁଛୁଁ, ସେ ଫଲ୍ କାଇଁଟା ଯେ। ଯଦି ଆପଣମାନେ ଜାଣିଛ, ଜଲ୍ଦି ଜଲ୍ଦି କମେଣ୍ଟ କର, ନାଇଁଲେ ଫଲ୍ ଦେଖିକରି କହେଲେ ନାଇଁ ହୁଏ ମୋର୍ ଭାଇ, ଜଲ୍ଦି କରବାକୁ ପଡ଼ବା। ଚାଲ ଜଲ୍ଦି କମେଣ୍ଟ କର। ଆଉ ବ୍ୟାକ୍ କ୍ୟାମେରାରେ ମୁଇଁ ସେ ଫଲ୍କେ ଦେଖୁଛେଁ, ଆଉ ସେ ଫଲ୍କେ ଆମେ କାଟ୍ମା, ଖାଏମା, ସେ ଭିଡିଓ ଆପଣମାନକେ ଦେଖଉଛୁଁ। ବର୍ତ୍ତମାନ ସେ ଫଲ୍କେ ଆମେ ଧୋଉଛୁଁ, ତାପରେ କଟା ଯିବା, ଉପରେ ଛୁଲା ଯାସି। ତ ଆମେ ଫାର୍ଷ୍ଟ ଟାଇମ୍ ଇଟା ଆଜି କାଟୁଛୁଁ, ନାଇଁ ତ ଜୁସ୍ ବନେଇ କରି ଖାଇଛୁଁ ଯେ, କାଟି କରି ନି ଖାଇବା। ଚାଲ ଦେଖୁଛୁଁ। ଇତି ତ ବଡ଼ ଅସ୍ତ୍ର ଦରକାର ହେ। ଦୁଇଟା ରଖିଛୁଁ। Very good. ଏଟା ସେ ଫଲ୍ ଏ, ସେ ଫଲ୍ର ଏଟା ଝିସି କାଁ ରଖିଦେଲେ ବି। ଏଇ ପୁରା ନେଲେ ନା ରେ, ହଁ, ନି ସାଲେ ନା। ଲିଙ୍କ୍ କାଟି ଦେଇଛତ ନାଇଁ? ଏ ଭିତର ଲିଙ୍କ୍ କାଟି ଦେଇଛତ, ନାଇଁ ଏଟା ବି ଆମେ ଝିଅଲେ ଝିଟା। ଫିର୍ ବି ଗୁଲା ଟିକେ ଦିଖା, ଗୁଲା ହେଲେ। ଟ୍ରାଏ କରିବି ବୋଲନ। ଏଟା କଟା ହଉଛେ ଫଲ୍। ଦେଖୁଛ? କେତେ ବଢ଼ିଆ। ତେ ଜଣେ ଜାଣିଛି, ଏକ୍ସପିରିଏନ୍ସ ଅଛି ତେ ଜଣେ। ଆଉ ଗୋଟେ ଥାଲି ଆନବାକୁ ପଡ଼ବା କେଁ? ହୁଁ। ଜୁସ୍ ଦୁକାନ କାମ କରିଥିଲେ ତ, ଛୋଟ ଛୋଟ ଏକ୍ସପିରିଏନ୍ସ ଅଛି। ଛୁଆ ନାଇଁ, ଗୋଟେ ଛୁଆ ଯୋଉଟା, ଗୋଟେ ଧରବା ମଜା। ଏ ବୋଲେ ଆର୍ ଗୋଟେ ଆନବି। ହଁ, ଗ୍ରାଇଣ୍ଡର ନିଏ ବନା ଦେବା, ସିନା ଦେବେ। ହେଁ? ମୁକେ ଦେବେ। ଗ୍ରାଇଣ୍ଡର ନିଏ ଗୋଟେ। ହେଟା ଗୋଟେ ବନା, ଏଥିରେ ଗୋଟେ। ସାଇଡ୍ ସାଇଡ୍ ଛୁଲବାଟା ପୁରା କମ୍ପ୍ଲିଟ୍ ହେଇଗଲା ନେ। ଏବେ ସେ କଲା କଲା ଦିଶେ, ସେଟାକେ ବାହାର କର୍ମା ଏବେ। ଚାଲ ଦେଖ। ବର୍ତ୍ତମାନ ଆମେ କାଟବାଟା ଅଧା 50% ସେ କଲା ମଝି ବାହାର କରି ସାରଲୁନେ। ଆଉ ଆମର ଗାଁରେ ବହୁତ ବର୍ଷା ହଉଛେ, ଦେଖିପାରବେ। ଆଜି ବର୍ଷା ହଉଛେ, ଫିର୍ ବି ଆମର ଗାଁରେ ଲାଇଟ୍ ଅଛେ, ନେଲେ ବର୍ଷା ହେଲେ ଲାଇଟ୍ ପଲେଇ ଯାସି। ଭିଡ଼ ଏ। ଏନେ ଏତ୍କି କରି ସେ କଲା କଲା ଥିଲାଟା ବାହାର କରି ସାରଲୁନେ। ଏଦେ, ଆପଣମାନେ ଦେଖିପାରୁଥିବେ, ତଲେ କେତେ ବି ଜୁସ୍ ରସ୍ କେତେ ବାହାରି ଗଲାନେ। ଆଉ କିଛି ଅଛେ, ବହୁତ କିଛି, ବହୁତ କମ୍ ଅଛେ ନେ, ଇଟା ବାକେ, ତାପରେ ଖାଏମା ଆରୁ। ବର୍ତ୍ତମାନ ସେ ପାଇନାପଲର ପିମ୍ପଲ ବାହାର କରବାଟା ସରିଗଲାନେ। ଏବେ ଆମେ ଏଟାକେ କାଟମା। ଆମର ଲାଗି ଗ୍ରାଇଣ୍ଡର ନାଇଁ ନେ, ନାଇଁ ତ ଗ୍ରାଇଣ୍ଡର ନେ ଜୁସ୍ ବି ବନାତ, ଗ୍ରାଇଣ୍ଡର ଖରାପ ହେଇଯାଇଛେ। ଆମେ ତେନେ ବି ଏଟା ଜୁସ୍ ବନାମା, ପିମା, ଫାଲ ଫାଲ କରି କରି ବି ଖାଏମା। ପୁରା କମ୍ପ୍ଲିଟ୍। ଗୁଡ୍। ଚାଲ, ଷ୍ଟାର୍ଟ କର। ଦେଖିପାରୁଥିବ, ସାଇଜ୍ ସାଇଜ୍ କଟା ହଉଛେ। ଆଉ ଆମେ ଇନୁ 10% ଆମେ ଜୁସ୍ ବାହାର କରି ସାରିଛୁଁ, 10%। ନା, ନା, ନା ରେ ନା ରେ ନା, ନା ରେ ନା ରେ ନା ରେ ନା। ନା, ନା, ନା ରେ ନା ରେ ନା, ନା ରେ ନା ରେ ନା ରେ ନା। ଚାରି ଭାଗ କରି ବିଭକ୍ତ ହେଇସି ଆମର ସପୁରୀଟା, ଆଉ ଛୋଟ ଛୋଟ କରାଯାଉଛି। ଏଥିରେ ବର୍ତ୍ତମାନ ଆମେ ଚିନି ଦିଆଯାଉଛି, ଚିନି। ନୂଆ ଷ୍ଟାଇଲରେ ଆମେ କହୁଛୁ, ନୂଆ ଷ୍ଟାଇଲ। ଆମେ ଜୁସ୍ ବନେଇ ନି ପାରଲୁ, ସେଥିର୍ଲାଗି ଆମେ ଗୋଟେ କାଟଲୁ ଆର୍ ଚିନିକେ କାଟା ମିକ୍ସ କର୍ମା ଆର୍ ଖାଇଦମା। ଦେଖାଯିବା କେନ୍ତା ଲାଗ୍ବା। ତମେମାନେ ଖାଇଛ ବୋଇଲେ କମେଣ୍ଟ କର। କେନ୍ କେନ୍ କେନ୍ତା କେନ୍ତା ଷ୍ଟାଇଲନେ ଖାଇସ, ସବୁ ଲୋକ୍ କମେଣ୍ଟ କର। ଆମର ଲାଗି ଗ୍ରାଇଣ୍ଡର ଖରାପ ହେଇଯାଇଛେ। ଦେଶୀ ଷ୍ଟାଇଲ୍। ଆମେ ଦେଶୀ ଷ୍ଟାଇଲନେ ଏଟା ଗୋଟେ ବନେଇ କରି ଖାଉଛୁ। ଇନା ଟିକେ ଦେ ତ ଭାଇ, ଇନା ଟିକେ ଦେ। ଦେ। ହଁ। ବର୍ତ୍ତମାନ ମା ପହଞ୍ଚିଗଲେ। ବର୍ତ୍ତମାନ ସବେ ଗୋଟେ ଗୋଟେ ପିସ୍ ଭିଡୁଛନ୍, ଯେନ୍ଟା କି ଚିକେନ ପିସ୍ କି ମଟନ ପିସ୍ ବାଟଲା ବେଲେ ସବୁ ବାଛୁଛନ୍, ମାଂସ ବାଛୁଛନ୍। ଏଇନା ମାମୁ ଆଜି ଖାଲି ବଟିରେ ପଳେଇ ଆସିଛନ୍। ଭଲ ଲାଗୁଛେ? ଭଲ ଲାଗୁଛେ? ମିଠା କି ଖଟା? ଖଟା ମିଠା। ଦୁଇଟା ଯାକ? ଦୁଇଟା। ହଁ। ତେଜା ଭାଇ, ଫାଷ୍ଟ ଚାଲୁଛି, କେନ୍ତା ଲାଗ୍ବା? କାଣା କି ଆମର ଦେଶୀ ଦେଶୀ ମଟନ ନାଇଁ? ହଁ? ଦେଶୀ ମଟନ ନାଇଁ? ହଁ, ହଁ, ନାଇଁ, ଦେଶୀ ମଟନ କି? ଆମର ଦେଶୀ ଏ ଷ୍ଟାଇଲ୍ ବନା ଅଛି କି ନାଇଁ? ଆଚ୍ଛା, ଆଚ୍ଛା। ହଁ, ହେଥିର୍ ଲାଗି ଖଟା ମିଠା ଲାଗୁଛେ। ଟିକେ, ମୋର୍ ଲାଗି ଟିକେ ଜୁସ୍ କମ୍ ଅଛି।